ଆଜି ଉଲୁଛୁଁ ଆମେ ଘରର ଖପର। Hello guys, welcome to my mini vlog. ଜୁହାର, ଜୟ ମା ସମଲେଇ। କେନ୍ତା ଅଛ? ଆଶା କରୁଛେଁ ଆପଣ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ ନା। ଆଜି ଆମେ ଖେତ୍ ସାଇଡ୍ ଟିକେ ଆସିଛୁଁ ବୁଲି, କାଠି କୁଟା କରବାର୍ ଲାଗି। ମୋର୍ ଭାଇକେ ଦେଖ, କାଠି ପଟେଇଛେଁ। ଆଜି ଟିକେ କାମ୍ ଅଛେ ତ ଘର୍ ଉଲବାର ଅଛେ ଆମର୍ ଜୁନା ଘରକେ। ଦେଖି ପାରୁଥିବ, କାମ୍ ଷ୍ଟାର୍ଟ ବି ହେଇଗଲାନ। ତାପରେ ରୁଇ ପିଟବାରଟା ଆମର୍ ଷ୍ଟାର୍ଟ ହେଇଗଲା। ଦେଖି ପାରୁଥିବ, ଆମର୍ ରୁଇ ପିଟୁଛନ୍। ମୁଇଁ ଇଟା ଖିଲା ପିଟୁଛେଁ, ଦେଖି ପାରୁଥିବ, ଖିଲା ବି ପିଟି ପୁଟା ସାରନୁ ନା। ଫାଇନାଲି ଦେଖି ପାରୁଥିବ, ଖିଲା ପିଟି ସାରଲା କରି ସବେ ଥକି ଗଲେ, ବସିଛନ୍। ମୋର୍ ଭେନେଇ ଇଟା ବସିଛନ୍, ଆଉ ମୋର୍ ଭାଇ ବି ବସିଛନ୍ ଏଟା, ଆଉ ମୋର୍ ବବା ତଲେ ନ ବସିଛନ୍। ଗୁଡ଼େ ଟିକେ ବାଜିଗଲା ବାଉଁଶ ତ, ବ୍ୟାଣ୍ଡେଜ୍ କରିକି ତଲେ ବସିଛନ୍। ଏଟା ଆମର୍ ବାବୁ ଗୁଟେ। ଦେଖିବା, ମୋର୍ ବଡ଼ମା ପାଏନ୍ ଆନି ଦେଇଥିଲେ, ତାପରେ ଆମେ ଥକି ଯାଇଥିଲୁ ତ ପାନି ଟିକେ ଆନି ଦେଇଥିଲେ। ଫିର୍ ଖପରକେ ଇଟା ଲୋଡ୍ କରୁଛୁ ବୋଇଲେ କାଲକେ ଫିର୍ ଛିଆମୁ କିନି। ଆମର ତ ମୌସମ ଏନ୍ତା ଅଛେ, ଦେଖ, ବର୍ଷା ବି ହେବାର ସମ୍ଭାବନା ଅଛି। ତାପରେ ମୁଇଁ ଉପରକେ ଗନି, ବାବୁ ମାନେ ଖେଲୁଥିଲେ ତ ଗାଡ଼ି ଦେଖବାର୍ ଲାଗି। ଚାଲ, ମୁଇଁ ତମକେ ଦେଖାମି। Tecnologia! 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 ମୋର୍ ଭିଡ଼ିଓ ଏତ୍କି ଥିଲା। Thanks for watching. ଆଉ ଭିଡ଼ିଓକେ ଲାଇକ୍ କରବାଟା ନାଇଁ ଭୁଲବେ।